ସୁଆଦର କବିତା, ଭିନେ ଲହରର କବିତା। କବିତାର ନାଁ ମୁକ୍ଲି ଆସ। କବିତାର ନାଁ ମୁକ୍ଲି ଆସ। ଏତେ ଢାପି ଢୁପା ହେବାର୍ କାଣା ଅଛେ? ଏତେ ଢାପି ଢୁପା ହେବାର୍ କାଣା ଅଛେ? ସମକୁ କହ, ନେଇ ଲୁକୁନ୍ନ। ସମକୁ କହ, ନେଇ ଲୁକୁନ୍ନ। ପଛରା ଭିତରର୍ ଅନ୍ଧାର୍ ଥି ଆର୍ ନେଇ ଲୁକୁନ୍ନ। ମୁକ୍ଲି ଆସୁନ୍ ସଭେ ଯେନ୍ତା ଆକାଶ। ମୁକ୍ଲି ଆସୁନ୍ ସଭେ ଯେନ୍ତା ଆକାଶ। ଟୋପୋ ଟୋପୋ ପର୍ଛା କଥା ହଉନ୍। ଧୂପ୍ ଚର୍ଚରା ଫୁଲର୍ ବାସ୍ନା ଚହଟି ଯଉ ଗାଁ ଥିନ୍ ତକ୍। କୁକରାର୍ ବେକ୍‌ନୁ ଆକିରି ଥିବାର୍ ଖୁବ୍ ସୁନ୍ଦର ମୁଡ଼୍ ଗୁଟାକ ଥାବେ ରହୁ ନିଦାନ ସମିଆ ତକ୍। ଥାବେ ରହୁ ନିଦାନ ସମିଆ ତକ୍। ବିପିଏଲ୍ କାର୍ଡ଼ ଖଣ୍ଡେ ଧରି ମଜୁରି ଥେବେଇ 12 ଥର ନେଇ ନର୍ଥୁ ମଙ୍ଗଲୁ ବୁଢ଼ା ବିକଲ ହେଇକରି ଗାଁ ପଞ୍ଚେତ ଘରକେ କି ବଲକ ଅଫିସକେ। ହେଦେ ଛନଛନିଆ ସକାଲକେ ଚାଟି ଦେବାର୍‌କେ ଚାପି ଆସୁଛେ କଲା ଝାଏଁ ଝାଏଁ ମେଘ ଫଟ୍ଟେ। ହେଦେ ଛନଛନିଆ ସକାଲକେ ଚାଟି ଦେବାର୍‌କେ ଚାପି ଆସୁଛେ କଲା ଝାଏଁ ଝାଏଁ ମେଘ ଫଟ୍ଟେ। ଗରିବ୍ ଦୁଖୀର୍ ଲାଗି ଗଦା ହେଇଥିବାର୍ ଚଉଲ୍ ଗୁଦାମେ ଡିଆଁ ଲାଗିଗଲେନ, ବାଘର୍ ଆଁ ଭିତରକେ ଲମି ଯାଉଛନ୍ ଛେଲ୍ ଗୁହୁଡ଼ା। ବାଘର୍ ଆଁ ଭିତରକେ ଲମି ଯାଉଛନ୍ ଛେଲ୍ ଗୁହୁଡ଼ା। ହୁସିଆର୍ ହେଇଥ, ପିନପିନା କଟରାର୍ ମୁହୁଁନୁ ମୁକ୍ଲାବାର୍‌କେ ହେବା ନିର୍ମାୟା ବ୍ୟାଙ୍କମାନଙ୍କୁ। ହୁସିଆର୍ ହେଇଥ, ପିନପିନା କଟରାର୍ ମୁହୁଁନୁ ମୁକ୍ଲାବାର୍‌କେ ହେବା ନିର୍ମାୟା ବ୍ୟାଙ୍କମାନଙ୍କୁ। କିଛି ନେଇ ହେଲେ ବି ନିଜର୍ ଲାଗି ନିଜକେ ତ ଜୁଖବାର୍‌କେ ହେବା ସମିଆର୍ କାଁଡ଼ ଥି। ମନ୍ ଚୈତନକେ ଆର୍ ଖେଜା ଖେଜା କରି ନେଇ ବିକନ ମଝା ଡାଁଡ଼େ। ମନ୍ ଚୈତନକେ ଆର୍ ଖେଜା ଖେଜା କରି ନେଇ ବିକନ ମଝା ଡାଁଡ଼େ। ଏତେ ନିସ୍ତିଆର୍ କାଏଁ ଯେ? ଏତେ ନିସ୍ତିଆର୍ କାଏଁ ଯେ? ସମକୁ କହ, ନିସତ୍ ପଞ୍ଜରା ଫାଡ଼ି ମୁକ୍ଲି ଆସୁନ୍ ସଭେ, ଯେନ୍ତା ମୁକ୍ଲି ଆଏସି ଝରନ୍ ପର୍ବତ କରପନ୍‌ନୁ ଗିଦଗିଦା ତେଲ୍, ଯେନ୍ତା ମୁକ୍ଲି ଆଏସି ସକାଲ ରାତିର୍ ଢୁଣଗି ଭିତରୁ ଭୁସ୍ କରି। ସଭେ ମୁକ୍ଲି ଆସୁନ୍, ମୁକ୍ଲି ଆସୁନ୍ ନ ସଭେ। ସହିଯିବ ବଏଲେ ମାଡ଼ି ବସବା ମୁଡ଼୍ ଉପରର୍ ମେଘ ବାଦଲ। ସହିଯିବ ବଏଲେ ମାଡ଼ି ବସବା ମୁଡ଼୍ ଉପରର୍ ମେଘ ବାଦଲ, ଲୁହିଁ ଦେବ ବଏଲେ ମୁରକୁଟି ଦେବା ଡାଲ ପଖରାକେ ହେ ଅଲାଏକ୍ ହାତ୍। ଶୀତଲ ହେବ ବଏଲେ ଶୀତଲି ଜୀବନ। ଶୀତଲ ହେବ ବଏଲେ ଶୀତଲି ଜୀବନ, କଅଁଲ ହେଲେ କଲେ ଚାପି ଦେବା ଅର୍ଦା ପେତେନ୍ ମେତାନ୍ ଇ ନିଠୁର ସମିଆ। ଏତେ ଢାପି ଢୁପା ହେବାର କାଣା ଅଛେ? ଯାହା କହେବାର ଅଛେ, କହି ପକ ରୋଟୋ ରାଟୋ ପୋଟୋ ପାଟୋ। ଟଣ୍ଟି ରୁନ୍ଧିଥିବାର କପୋ ତାର୍ ସୁକେ ଘୁଚି ଯିବା ନ। ଟଣ୍ଟି ରୁନ୍ଧିଥିବାର କପୋ ତାର୍ ସୁକେ ଘୁଚି ଯିବା ଯେ, ଦେଖବ, ଆର୍ ଘଡ଼େକେ ତ ଫାଟିଯିବା ପର୍ବତର ଛାତି। ଆର୍ ଘଡ଼େକେ ତ ଫାଟିଯିବା ପର୍ବତର ଛାତି। କାଏଁ ଯେ ଏତେ ଢପାଢପି, ଏତେ ଲୁକାଲୁକି? କାଏଁ ଯେ ଏତେ ଲୁକାଲୁକି, ଢପାଢପି? ମୁକ୍ଲି ଆସ, ସଭେ ମୁକ୍ଲି ଆସ।